Everyone, welcome to our channel Maths Beginning. ଆଜି ଆମେ ଦ୍ୱିତୀୟ ଅଧ୍ୟାୟର ଅଭ୍ୟାସ କାର୍ଯ୍ୟ 2.1 କରବାର୍ ଲାଗି ଯାଉଛୁଁ। ତ ଆସୁନ୍ ଆମେ ଏଟାକେ ଆରମ୍ଭ କର୍ମା। ଦେଖୁନ୍, ଇନେ କାଣା କହିଛେ? କ୍ୱେଶ୍ଚନ ନମ୍ବର 1ଟା ବନ୍ଧନୀ ବ୍ୟବହାର କରି ଆମକେ ଲେଖବାର ଅଛେ। ଇନେ କ୍ୱେଶ୍ଚନ ମାନେ ଦିଆ ହେଇଛେ, ସେଟାକେ ଆମେ ବନ୍ଧନୀ ବ୍ୟବହାର କର୍ମା ଆର୍ ସେଟାକେ ଲେଖମା। ତ ପହଲା କ୍ୱେଶ୍ଚନର କ ନମ୍ବର କାଣା କହୁଛେ ଦେଖୁନ୍, 5 ଓ 7ର ଯୋଗଫଲକୁ, କାହାକେ? 5 ଆଉ 7ର ଯୋଗଫଲକୁ 12 ଦ୍ୱାରା ହରଣ କର ବୋଲଛେ। ତ 5 ଆର୍ 7ର ଯୋଗଫଲ କାହାର ଦ୍ୱାରା ହରଣ କର୍ମା? 12 ଦ୍ୱାରା। ତ ଇ ବନ୍ଧନୀଟା କେନେ ବ୍ୟବହାର କରବା ଯେ ସେଟା ଆମକେ ଦେଖବାର ଅଛେ। ତ ଇଟା ହେଇଗଲା ଆମର ଆନ୍ସର। ହେନ୍ତା ଆମେ ଖ ନମ୍ବରକେ ଦେଖମା। ଖ ନମ୍ବର କାଣା କହିଛେ? 12କୁ 5 ଓ 3ର ବିଯୋଗଫଲ ଦ୍ୱାରା ହରଣ କର ବୋଲଛେ। 12କେ 5 ଆଉ 3ର ବିଯୋଗଫଲ ଦ୍ୱାରା ହରଣ କର ବୋଲିଛେ। ତ ଇଟା ହେଇଯିବା ଆମର ଆନ୍ସର। ଗ ନମ୍ବର ଦେଖୁନ୍, ଗ ନମ୍ବର କହିଛେ, 15ରୁ 12ର ବିଯୋଗଫଲ ଠାରୁ 1 ଅଧିକ ସଂଖ୍ୟା ସହ 20କୁ ଗୁଣନ କର ବୋଲଛେ। 15ରୁ 12ର ବିଯୋଗଫଲ ଠାରୁ 1 ଅଧିକ ଇ ସଂଖ୍ୟାକେ 20 ଦ୍ୱାରା ଗୁଣନ କର ବୋଲିଛେ। ତ ଇଟା ଏନ୍ତା ବନ୍ଧନୀଟା ବ୍ୟବହାର ହେବା। 15ରୁ 12 ବିଯୋଗ କର୍ମା, ଆର୍ ଇ ବିଯୋଗଫଲ ଠାରୁ 1ଟା ଅଧିକ, ଆଉ ଇ ସଂଖ୍ୟାକେ 20 ଦ୍ୱାରା ଗୁଣନ କରବାର ଅଛେ। ହେନ୍ତା ଘ ନମ୍ବରକେ ଦେଖମା ଆମେ। ଘ ନମ୍ବରକେ ଗଲେ କାଣା ହେବା? 133କୁ 4 ଓ 5ର ଗୁଣଫଲରୁ 1 କମ୍ ହୋଇଥିବା ସଂଖ୍ୟା ଦ୍ୱାରା ହରଣ କର୍ମା। ତ ଯେନ୍ 133 ଅଛେ, 133କେ କାହାର ସାଙ୍ଗେ ହରଣ କର୍ମା ଆମେ? 4 ଓ 5ର ଗୁଣଫଲରୁ 1 କମ୍ ବୋଲଛେ, ତ 1 ଆମେ କମ୍ କର୍ମା, ଆର୍ ଇ ସଂଖ୍ୟା ଦ୍ୱାରା, ଇ ଯେନ୍ ବାହାରିବା, ଇ ସଂଖ୍ୟା ଦ୍ୱାରା 133କେ ଆମେ ହରଣ କର୍ମା ବୋଲଛେ। ତ ଇଟା ହେଇଗଲା ଆମର କ୍ୱେଶ୍ଚନ ନମ୍ବର 1ର କ, ଖ, ଗ, ଘ। ତ ବନ୍ଧନୀର ବ୍ୟବହାର କେନେ କରବା ଯେ ସେଟା ଆମକେ ପଚରାଇଦେବେ। 2 ନମ୍ବର କ୍ୱେଶ୍ଚନ କାଣା କହୁଛେ? ଭୁଲ ଥିଲେ ଠିକ୍ କରି କରି ଲେଖ ବୋଲିଛେ। ଦେଖୁନ୍, ଇନେ କାଣା କହୁଛେ କ୍ୱେଶ୍ଚନ ନମ୍ବର 2ର କ, ଇନେ କହୁଛେ 12 ହରଣ 4 ମାଇନସ୍ 1କୁ ଯେତେବେଲେ ସରଳ କରିବା ବେଲେ ପ୍ରଥମେ 12କୁ 4 ଦ୍ୱାରା ହରଣ କରି ହେବ ବୋଲିଛେ। ତ ଯେତେବେଲେ ଇନେ 12 ହରଣ 4 ଆଉ ମାଇନସ୍ 1କେ ଯେତେବେଲେ ଆମେ ସରଳ କରସୁଁ, ପହେଲା 12 ଆର୍ 4କେ ହରଣ କରବ ବୋଲିଛେ। ତ ଇଟା ବହୁତ ଠିକ୍ କଥା, ଯେହେତୁ ଇନେ ବଡମାସ ରୁଲ ଲାଗଲେ କାଣା ହେସି, ପହେଲା ହରଣ ଆସବା, ତାପରେ ଯାଇ ବିଯୋଗକେ ଆମେ କରସୁଁ। ତ ଇଟା ଠିକ୍ କହିଛେ, ତ ଇଟା କାଣା ଅଛେ? ଠିକ୍ ଅଛେ, ତ ଇଟା ପାସ୍ ଅଛେ। ବଏଲେ ଇନେ କିଛି ଚେଞ୍ଜେସ୍ କରବାର ନାଇନ, ଯେନ୍ତା ଅଛେ ସେନ୍ତା ଏକା ଆମକେ ଲେଖବାର ପଡବା, ଉତ୍ତର ସେମ୍ ଏକା ରହେବା। ତ ହେନ୍ତା ଦେଖୁନ୍, ଇନେ 6 ନମ୍ବର କାଣା କହିଛେ? 6 ମାଇନସ୍ 3, ଇଟା ବନ୍ଧନୀରେ ଅଛେ, ଗୁଣନ 2କୁ ସରଳୀକରଣ କଲା ବେଲେ, ଦେଖୁନ୍, 6 ମାଇନସ୍ 3 ବନ୍ଧନୀ ଗୁଣନ 2, ଇଟାକେ ସରଳୀକରଣ କଲା ବେଲେ ପ୍ରଥମେ 6 ମାଇନସ୍ 3ର ବିଯୋଗଫଲ ନିର୍ଣ୍ଣୟ କରିବା। ଦେଖୁନ୍, 6 ମାଇନସ୍ 3 ଗୁଣନ 2 ଯେତେବେଲେ ନିର୍ଣ୍ଣୟ କଲା ବେଲେ ପହେଲା ଆମେ ବନ୍ଧନୀକେ ପ୍ରାୟୋରିଟି ଦେସୁଁ। ତ ପହେଲା ବନ୍ଧନୀକେ ସଲଭ କରସୁଁ, ତାପରେ ଗୁଣନ ହରଣକେ ଆମେ ସଲଭ କରସୁଁ। ତ ଇନେ କହିଛେ ପହେଲା ବନ୍ଧନୀର 6 ମାଇନସ୍ 3କେ ଏକା ସଲଭ କର ବୋଲଛେ। ବଏଲେ ଇ ବି ଠିକ୍ କହିଛେ, ବଏଲେ ଇଥିରେ ବି ଚେଞ୍ଜେସ୍ ନି ହୁଏ। 6 ନମ୍ବରରେ ଯେନ୍ତା ଲେଖା ହେଇଛେ ସେନ୍ତାକେ ସେନ୍ତା ଏକା ହେବା। ଆସୁନ୍ ଇହାଦେ ଦେଖମା ଆମେ ଗ ନମ୍ବର। ଗ ନମ୍ବରରେ କାଣା ଚେଞ୍ଜେସ୍ କରବାର ପଡବା କେଁ ଦେଖମା। ଗ ନମ୍ବରରେ କହିଛେ 12 ମାଇନସ୍ 8 ହରଣ 3 ମାଇନସ୍ 1କୁ ସରଳ କଲା ବେଲେ ପ୍ରଥମେ 12ରୁ 8କୁ ବିଯୋଗ କରାଯିବ। ଦେଖୁନ୍, ଇଟାକେ ସଲଭ କଲା ବେଲେ ପହେଲା 12ରୁ 8କେ ବିଯୋଗ କରବ ବୋଲଛେ। ଆର୍ ଇଟା କେବେ ବି ହେଇ ନି ପାରେ ଯେ ପହେଲା 12ରୁ 8କେ ବିଯୋଗ କରବେ। କାଏଁ ନି ହେଇପାରେ? ଦେଖୁନ୍, ଇନେ ତ ପହେଲା ଇମ୍ପୋର୍ଟାଣ୍ଟ କଥା ବନ୍ଧନୀ ମାନେ ଅଛେ ତେଲ୍, ଚନ୍ଦ୍ର ବନ୍ଧନୀ ସଲଭ ହେସି, ତାପରେ କୁଟିଲ ବନ୍ଧନୀ, ତାପରେ ହରଣ ସଲଭ ହେସି, ତାପରେ ଯାଇକିରି ମାଇନସ୍ ପ୍ଲସ୍ ଇଟା ମାନେ ସଲଭ ହେସି। ତ ସେଥିର୍ଲାଗି ପହେଲା ଆମକେ କାହାକେ ସଲଭ କରବାର ପଡ଼ବା? 3 ମାଇନସ୍ 1 କେ ସଲଭ କରବାର ପଡ଼ବା। ତ ଇଧରର ଉତ୍ତର କାଣା ହେଇଯିବା? ପ୍ରଥମେ ଚନ୍ଦ୍ର ବନ୍ଧନୀର 3 ମାଇନସ୍ 1 କୁ ସରଳୀକରଣ କରିବା, ସରଳୀକରଣ କରିବା। ତ ପହଲା ଆମକେ ଇ ଚନ୍ଦ୍ର ବନ୍ଧନୀର 3 ମାଇନସ୍ 1 କେ ପହଲା ଆମେ ସରଳୀକରଣ କର୍ମା, ତାପରେ ଯାଇକିରି କୁଟିଳ ବନ୍ଧନୀ, ତାପରେ ଯାଇକିରି 12 ମାଇନସ୍ ଯେତେ ବାହାରିବା ସେନୁ ଆମେ କାଟି ପାରମା। ତ ଇଟା ଗ ନମ୍ବରରେ ଭୁଲ ଥିଲା, ତ ଇଟା ପହଲା ଆମେ 3 ମାଇନସ୍ 1 କେ ସରଳୀକରଣ କର୍ମା। ତ ଦେଖୁନ୍, ତାପରେ ଅଛେ ଘ ନମ୍ବର। ଘ ନମ୍ବର କାଣା କହିଛେ? 20 ଗୁଣନ, 20 ଗୁଣନ 6 ହରଣ 3 ମାଇନସ୍ 2, ଚନ୍ଦ୍ର ବନ୍ଧନୀ, ଆଉ ଇନେ ଲାଗିଛେ କୁଟିଳ ବନ୍ଧନୀ। ଇମାନକେ ସଲଭ କଲା ବେଲେ, ସରଳ କରିବା ବେଲେ ପ୍ରଥମେ 6 ହରଣ 3 ର କାର୍ଯ୍ୟ କରାଯିବ। ତ ଇନେ ଯେନ୍ 6 ହରଣ 3 ଅଛେ, ପହଲା ଇମାନକର କାର୍ଯ୍ୟ କରାଯିବ ବୋଲିଛେ। ତ ଇଟା ବି ହେନ୍ତା ହେଇପାରବା କେଁ? ଗ ନମ୍ବର ଯେନ୍ତା ହେଲା, ଇଟା ବି ସେନ୍ତା ସେମ୍ ଏକା ହେବା। ତ ଇନେ ବି କାଣା ହେବା? ପ୍ରଥମେ ଆମେ ଚନ୍ଦ୍ର ବନ୍ଧନୀ ସଲଭ କର୍ମା, ତାପରେ କୁଟିଳ ବନ୍ଧନୀ, ତାପରେ ହରଣର ପ୍ରକ୍ରିୟା ହେସି। ତ ପ୍ରଥମେ ଇନେ ବି ସେମ୍, ପ୍ରଥମେ ଚନ୍ଦ୍ର ବନ୍ଧନୀର 3 ମାଇନସ୍ 2 କୁ ସରଳୀକରଣ କରିବା। ଇନେ ବି ସେମ୍, ଇଟା ବି ଭୁଲ ଥିଲା, ବଲେ ଗ ନମ୍ବର ଆର୍ ଘ ନମ୍ବର ଭୁଲ ଥିଲା। ଯଦି ଆମେ ଠିକ ଉତ୍ତର ଲେଖମା, ତ ପ୍ରଥମେ ଚନ୍ଦ୍ର ବନ୍ଧନୀର 3 ମାଇନସ୍ 2 କୁ ସରଳୀକରଣ କରବା, ତାପରେ ଆଗକେ ଆମେ କରିପାରମା। ଆସୁନ୍ ଆମେ କ୍ୱେଶ୍ଚନ ନମ୍ବର 3 କାଣା କହୁଛେ ଦେଖମା। ଦେଖୁନ୍, କ୍ୱେଶ୍ଚନ ନମ୍ବର 3 କହୁଛେ ଯେ ସରଳ କରବାର୍ ଲାଗି। ଇନେ ଭଲସେ ବୁଝି ପାରବେ ଯେ ପହଲା ଆକ୍ଚୁଆଲରେ କେନ୍ଟାକେ ସରଳ କରାଯାଏସି। ଦେଖୁନ୍, ତ ଇନେ ଯେତେବେଲେ ଆମେ ସରଳ କର୍ମା, ପହଲା ଆମେ କାଁ କରସୁଁ? ବନ୍ଧନୀକେ ସଲଭ କରାଯାଏସି, ବନ୍ଧନୀକେ ଏକା ସରଳୀକୃତ କରାଯାଏସି। ତାପରେ ଯାଇକିରି ବନ୍ଧନୀ ପରେ ଅଫ୍ ଆସବା, ଯେନ୍ଟା କି ଆମେ ଗୁଣନ ବି କହିପାରସୁଁ, ତାପରେ ହରଣ, ତାପରେ ଗୁଣନ, ତାପରେ ଯୋଗ ବିଯୋଗ ଯେନ୍ଟା ହେଲେ ବି। ତ ଇନେ ଆମେ ପହଲା ସଲଭ କର୍ମା ଚନ୍ଦ୍ର ବନ୍ଧନୀକେ, ଆର୍ ବାକି ଯେନ୍ତା ଅଛେ ସବୁ ସେନ୍ତାକେ ସେନ୍ତା। 9 ଗୁଣନ କୁଟିଳ ବନ୍ଧନୀ 7 ମାଇନସ୍, ଦେଖୁନ୍, ସବୁ ଯେନ୍ତାକେ ସେନ୍ତା ରଖନି, ଆଉ ଇଟା ଖାଲି ସଲଭ କରମି, 3 ଆର୍ 2 ମିଶିଲେ 5 ହେଇଯିବା। ସଲଭ ହେଲା ପରେ ବନ୍ଧନୀଟା ହଟି ଯାଏସି। ତ ଇନେ କୁଟିଳ ବନ୍ଧନୀ ଏନ୍ତା ଲଗେଇଦମା, ଆଉ ଚନ୍ଦ୍ର ବନ୍ଧନୀ ବି ଲଗେଇଦମା। ଇଟା, ସରି, ଇଟା ବର୍ଗ ବନ୍ଧନୀ ଏ। ତ ଇଟା ଲଗେଇଦମା, ଚନ୍ଦ୍ର ବନ୍ଧନୀ ହଟିଗଲା। ତ ଦେଖୁନ୍, ଇହାଦେ କୁଟିଳ ବନ୍ଧନୀର ବାରି ଏ। ତ ଇନେ ବର୍ଗ ବନ୍ଧନୀ ଗୁଣନ 7ରୁ 5 ଗଲେ 2, କୁଟିଳ ବନ୍ଧନୀ ବି ଗଲା, ଇଟା ହଟିଗଲା ଏତ୍କି। ଇହାଦେ କାଣା? ବର୍ଗ ବନ୍ଧନୀର ବାରି, 9 ଦୁଣେ 18। ତ ଆମର ଆନ୍ସର କାଣା ହେଇଯିବା? 18 ହେଇଯିବା। ତ ଇ କ୍ୱେଶ୍ଚନକେ ସରଳ କଲା ବେଲେ ଆନ୍ସର କେତେ ହେବା? 18। କ୍ୱେଶ୍ଚନ ନମ୍ବର 6 କେ ସରଳୀକୃତ କର୍ମା। ଦେଖୁନ୍, ସରଳ କର୍ମା। ତ ଇଟାକେ ଯେତେବେଲେ ସଲଭ କର୍ମା, ଇନେ ଧ୍ୟାନ ଦେବେ, ଇନେ ଚାରି ବନ୍ଧନୀ ବ୍ୟବହାର ହେଇଛେ। ଚାରି ବନ୍ଧନୀ ବେଲେ କାଣା? ରେଖା ବନ୍ଧନୀ, ଚନ୍ଦ୍ର ବନ୍ଧନୀ, କୁଟିଳ ବନ୍ଧନୀ ଆଉ ବର୍ଗ ବନ୍ଧନୀ। ତ ପହଲା ସବକର୍ନୁ ଇମ୍ପୋର୍ଟାଣ୍ଟ ହଉଛେ ରେଖା ବନ୍ଧନୀ ସଲଭ କରବାଟା। ଇ ଯେନ୍ ଉପରେ ଏନ୍ତା ଗାର ବାଗିଟା ଅଛେ, ଇଟାକେ ରେଖା ବନ୍ଧନୀ କହେମା। ତ ହେଟାକେ ପହଲା ସଲଭ କର୍ମା। ତ ବାକି ଯେନ୍ତାକେ ସେନ୍ତା ରହେବା, ବାକି ସବୁ ସେମ୍ ଯେନ୍ତା ଅଛେ ସେନ୍ତା ଉତାରି ଦେବି। ଇନେ ଚନ୍ଦ୍ର ବନ୍ଧନୀ ବି ରହେବା ତେଲ୍, ଇନେ 1 ବି ରହେବା ତେଲ୍, ମାଇନସ୍ ବି ରହେବା ତେଲ୍, ଖାଲି ଇଟା ସଲଭ ହେବା। 1ରୁ 1 ଗଲେ କେତେ ହେଇଯିବା? 0 ହେଇଯିବା। ତ ଇନେ ରେଖା ବନ୍ଧନୀ ଆଉଟ୍ ହେଇଗଲା, ଖାଲି କାଣା ବଞ୍ଚଲା? ଇନେ ଚନ୍ଦ୍ର ବନ୍ଧନୀ ବଞ୍ଚଲା, କୁଟିଳ ବନ୍ଧନୀ ଆଉ ବର୍ଗ ବନ୍ଧନୀ। ଇହାଦେ ଆମେ କେନ୍ଟାକେ ଯାଏସୁଁ? ଦେଖୁନ୍, ଇହାଦେ ଚନ୍ଦ୍ର ବନ୍ଧନୀକେ ସଲଭ କର୍ମା, ବାକି ଯେନ୍ତାକେ ସବୁ ସେନ୍ତା। ଇନେ ସବୁ ଯେନ୍ତା ଅଛେ ସେନ୍ତା ଉତାରିମା ଖାଲି, ଆର୍ କିଛି ନି। 1 ମାଇନସ୍ ଚନ୍ଦ୍ର ବନ୍ଧନୀ, 1ରୁ 0 ଗଲେ କେତେ ହେଇଯିବା? 1 ହେଇଯିବା। ଚନ୍ଦ୍ର ବନ୍ଧନୀ ବି ଆଉଟ୍ ହେଇଗଲା, ଇହାଦେ କୁଟିଳ ବନ୍ଧନୀ, ବର୍ଗ ବନ୍ଧନୀ ରହେଲା। ଇହାଦେ ପାରି ହଉଛେ କୁଟିଳ ବନ୍ଧନୀର, 1 ମାଇନସ୍ ବର୍ଗ ବନ୍ଧନୀ, 1 ମାଇନସ୍ 1ରୁ 1 ଗଲେ 0, ଇହାଦେ ବର୍ଗ ବନ୍ଧନୀ ରହେଲା। ଏନେ ଦେଖୁନ୍, 1କେ 1, ମାଇନସ୍କେ ମାଇନସ୍, 1ରୁ 0 ଗଲେ 1। ତ ଇଟାକେ ଯେତେବେଲେ ଆମେ ସଲଭ କର୍ମା, 1ରୁ 1 ଗଲେ 0 ହେଇଯିବା ଆମର ଆନ୍ସର। ତାହେଲେ ଇ ସଂଖ୍ୟାକେ ଆମେ ସରଳୀକୃତ କର୍ମା ବା ସରଳ କର୍ମା ବେଲେ ଆମର ଆନ୍ସର କେତେ ବାହାରିବା? 0 ବାହାରିବା। ଆସୁନ୍ ଆମେ କ୍ୱେଶ୍ଚନ ନମ୍ବର ଗ କେ ଦେଖମା। ଯେନ୍ତା ସେମ୍ କ୍ୱେଶ୍ଚନ ନମ୍ବର ଖ ଥିଲା, ହେନେ ସବୁ 1 1 1 ଥିଲା, ନେ କ୍ୱେଶ୍ଚନ ନମ୍ବର ଗ ରେ 5 5 5 ଅଛେ, ବେଲେ ସେମ୍ ପ୍ରୋସେସ ଏକା ଇନେ ବି ଲାଗବା। ତ ଦେଖୁନ୍, ଇନେ କାଣା ହେବା, ଆମେ ପହଲା ରେଖା ବନ୍ଧନୀକେ ସଲଭ କର୍ମା, ଆଉ ବାକି ଯେନ୍ତା ଅଛେ ସବୁ ସେନ୍ତା ଏକା ଲେଖତେ ଯିମା। ତ 5 ମାଇନସ୍ କୁଟିଲ ବନ୍ଧନୀ, 5 ମାଇନସ୍ ଚନ୍ଦ୍ର ବନ୍ଧନୀ, 5 କେ 5, ମାଇନସ୍ କେ ମାଇନସ୍, 5ରୁ 5 ଗଲେ ଇନେ ହେଇଯିବା 0, ଏଟା ଲାଗିଯିବା ଚନ୍ଦ୍ର ବନ୍ଧନୀ, ତାପରେ କୁଟିଲ ବନ୍ଧନୀ, ତାପରେ ବର୍ଗ ବନ୍ଧନୀ। ତ ଇନେ ଖାଲି ରେଖା ବନ୍ଧନୀ ସଲଭ କରନା। ତ ଇହାଦେ ଆମେ ସଲଭ କର୍ମା କାହାକେ? ଚନ୍ଦ୍ର ବନ୍ଧନୀକେ। ତ ସଲଭ କର୍ମା, ବାକି ସବୁ ଯେନ୍ତା କେ ସେନ୍ତା, 5 କେ 5, ମାଇନସ୍ କେ ମାଇନସ୍, କୁଟିଲ ବନ୍ଧନୀ, 5 ମାଇନସ୍, 5ରୁ 0 ଗଲେ 5, ଚନ୍ଦ୍ର ବନ୍ଧନୀ ଗଲା, ଆର୍ କୁଟିଲ ବନ୍ଧନୀ ରହେଲା, ଆଉ ବର୍ଗ ବନ୍ଧନୀ ରହେଲା। ତ ଇହାଦେ ଆମେ ସଲଭ କର୍ମା କାହାକେ? କୁଟିଲ ବନ୍ଧନୀକେ। ତ 5 ମାଇନସ୍ ବର୍ଗ ବନ୍ଧନୀ, 5 ମାଇନସ୍, 5ରୁ 5 ଗଲେ 0, କୁଟିଲ ବନ୍ଧନୀ ବି ହଟିଗଲା, ଇହାଦେ ବର୍ଗ ବନ୍ଧନୀ ରହେଲା। ତ ଇନେ ଦେଖମା, 5 ମାଇନସ୍ 5ରୁ 5 ଗଲେ 5 ହେଇଯାଏସି, ଆର୍ 5ରୁ 5 ହେଇଯିବା ବେଲେ ଇନେ 0 ହେଇଯାଏ। ଏଇଟା 5ରୁ 0 ଗଲେ 5, ଆର୍ 5ରୁ 5 ଗଲେ 0। ତ ଆମର ଆନ୍ସର ଇନେ ବି ସେମ୍ ହେନ୍ତା ଏକା ବାହାରଲା, ସେନେ ଯେନ୍ତା ବାହାରିଥିଲା। ସେମ୍, ଖାଲି କାଣା ହେଇଥିଲା, ସେନେ 1 1 ଥିଲା, ଆଉ ଇନେ 5 5 ଥିଲା, ହେଥିଲେ ଆନ୍ସରଟା ସବୁ ସେମ୍ ଏକା ରହେଲା। ଆସୁନ୍ ଆମେ ଅଭ୍ୟାସ କାର୍ଯ୍ୟ 2.1ର ଲାଷ୍ଟ କ୍ୱେଶ୍ଚନ କର୍ମା, ଆଉ ବହୁତ ଶାନଦାର କ୍ୱେଶ୍ଚନ କର୍ମା। ଦେଖୁନ୍, କ୍ୱେଶ୍ଚନଟା ଆପଣମାନକେ ଦେଖବାର୍ ଲାଗି ବହୁତ ବଢ଼ିଆ ଲାଗୁଥିବା। ଆର୍ ଇଟା ଆମେ କେନ୍ତା କର୍ମା, ଯେନ୍ତା ସେମ୍ ଛୋଟ ଛୋଟ କ୍ୱେଶ୍ଚନରେ ଯେନ୍ ରୁଲ ମାନେ ନିୟମ ମାନେ ଲାଗୁଥିଲା, ଇ ବଡ଼ କ୍ୱେଶ୍ଚନରେ ବି ସେହି ନିୟମ ଏକା ଲାଗବା ନ। ଦେଖୁନ୍, ତ ପହଲା ଆମେ କାଁ କରସୁଁ, ଯାହା ବି ପ୍ଲସ୍ ମାଇନସ୍ ଯୋଗ ବିଯୋଗ ଯାଣା ବି ଥିଲେ, ପହଲା ବନ୍ଧନୀକେ ସଲଭ କରବେ। କେନ୍ ବନ୍ଧନୀ? ରେଖା ବନ୍ଧନୀ। ମାନେ କେତେଟା ରେଖା ବନ୍ଧନୀ ଅଛେ? ତିନଟା। ତ ଆମେ କାଁ କର୍ମା, କାହାରି ସାଙ୍ଗେ ଛେଡ଼ଖାନି ନି କରୁ, ଖାଲି ରେଖା ବନ୍ଧନୀକେ ସଲଭ କର୍ମା। ତ ପହଲା ବର୍ଗ ବନ୍ଧନୀ ଲେଖନି, ତାପରେ କୁଟିଲ ବନ୍ଧନୀ 3 ଗୁଣନ 2 ବିଯୁଗ ଚନ୍ଦ୍ର ବନ୍ଧନୀ 2 ଗୁଣନ। ଇହାଦେ ଆସିଗନା ଆମେ କେନ୍ ବନ୍ଧନୀକେ? ରେଖା ବନ୍ଧନୀ। ତ ଏଇଟା ସଲଭ କର୍ମା, 6ରୁ 3 ଗଲେ 3, ଇହାଦେ ଆମେ ଚନ୍ଦ୍ର ବନ୍ଧନୀ ଲଗେଇଦେନା, ତାପରେ କୁଟିଲ ବନ୍ଧନୀ ଅଛେ, ମାଇନସ୍ କୁଟିଲ ବନ୍ଧନୀ, ଚନ୍ଦ୍ର ବନ୍ଧନୀ, 15କେ 15 ଲେଖମି, ହରଣ ଚିହ୍ନ, ହରଣ ଦେମି। ଏଇଟା ଦେଖୁନ୍, 8 ମାଇନସ୍ 3 ଅଛେ, ଆମର ରେଖା ବନ୍ଧନୀ ସଲଭ କର୍ମା, 8ରୁ 3 ଗଲେ 5, ତାପରେ ରେଖା ବନ୍ଧନୀ ଗାୟବ, ଚନ୍ଦ୍ର ବନ୍ଧନୀ ରହେଲା, ପ୍ଲସ୍ ଚନ୍ଦ୍ର ବନ୍ଧନୀ, 12କେ 12, ହରଣକେ ହରଣ, 4ରୁ 2 ଗଲେ, ଏଇଟା ଯେହେତୁ ରେଖା ବନ୍ଧନୀ ହେ, 4ରୁ 2 ଗଲେ 2। ରେଖା ବନ୍ଧନୀ ପହଲା ସଲଭ ହେସି ବୋଲିକରି ଆମେ ଖାଲି ରେଖା ବନ୍ଧନୀକେ ସଲଭ କନା। ରେଖା ବନ୍ଧନୀ ପରେ ତାପରେ ଚନ୍ଦ୍ର ବନ୍ଧନୀ ମାନେ ସଲଭ ହେସି, ଯେନ୍ଟା କି ଦେଖୁନ୍ ଇନେ ଚନ୍ଦ୍ର ବନ୍ଧନୀ ତିନଟା ଅଛେ। ତ ଏଟାକେ ସଲଭ କର୍ମା ଆମେ। ତ ବାକିକେ ଛେଡ଼ଖାନି ନି କରୁଁ, ଯେନ୍ତା ଅଛେ ସେନ୍ତା ସବୁ। 3 ଗୁଣନ 2 ବିଯୁଗ 3 ଦୁଣେ 6, ଯେହେତୁ ଏଟା ଚନ୍ଦ୍ର ବନ୍ଧନୀ ହେ, 6, ଇହାଦେ କୁଟିଲ ବନ୍ଧନୀ ଲଗେଇଦେବ, ମାଇନସ୍ କୁଟିଲ ବନ୍ଧନୀ ଲଗାନା, 15 ହରଣ 5, ଯେହେତୁ ଏଟା କାଣା ଚନ୍ଦ୍ର ବନ୍ଧନୀ ହେ, ପହଲା ଏଟା ସଲଭ କର୍ମା। 15 ହରଣ 5 କେତେ ହେସି? 5 ତିରି 15। ତାପରେ ଏଇନା ପ୍ଲସ୍ 12 ହରଣ 2 କେତେ? 2 ଛଅ 12। ଦେଖୁନ୍, ଇନର ଚନ୍ଦ୍ର ବନ୍ଧନୀ ହଟିଗଲା, ଇନର ବି ଚନ୍ଦ୍ର ବନ୍ଧନୀ ହଟିଗଲା। ତ ଏଇଟା କୁଟିଲ ବନ୍ଧନୀ, ଏଇଟା ବି କୁଟିଲ ବନ୍ଧନୀ। ତାପରେ ଅଛେ ଇନେ ବର୍ଗ ବନ୍ଧନୀ। ତ ଇହାଦେ କୁଟିଲ ବନ୍ଧନୀ ସଲଭ କର୍ମା, ବର୍ଗ ବନ୍ଧନୀର ଆଗଲିନୁ। ତ ଦେଖୁନ୍, ଇନେ କୁଟିଲ ବନ୍ଧନୀ ଯେତେବେଲେ ସଲଭ କର୍ମା, ପହଲା ଯଦି ତିନଟା ସଂଖ୍ୟା ଥିବା ବେଲେ ପହଲା କାଁ କରସନ୍? ଗୁଣନ ସଲଭ କରସନ୍, ତାପରେ ଯାଇକିରି ବିଯୁଗ। କି ଇନେ ହରଣ ଥିବା ବେଲେ ହରଣ ସଲଭ ହେବା, ତାପରେ ଗୁଣନ ସଲଭ ହେବା, ତାପରେ ଯୋଗ ବିଯୋଗ ଯେଣା ବି କରୁଛନ୍। ତ ଆମେ କାଁ କରୁ, କୁଟିଲ ବନ୍ଧନୀକେ ଇନେ ନି ହଟଉଁ ତେଲ୍, ପହଲା ଆମେ ଗୁଣନକେ ସଲଭ କର୍ମା। 3 ଦୁଣେ 6 ମାଇନସ୍ 6, ଇନେ କୁଟିଲ ବନ୍ଧନୀ ଅଛେ ତେଲ୍ ମାଇନସ୍। ଇନେ ଦେଖୁନ୍, କୁଟିଲ ବନ୍ଧନୀ ହଟିଯିବା, ଯେହେତୁ ଇଟା ଗୁଟେ ସଂଖ୍ୟା ବନିଯିବା। 6 ଆର୍ 3 ମିଶିଗଲେ 9। ତ ଇନେ ବର୍ଗ ବନ୍ଧନୀ। ଇନେ ଦେଖୁନ୍, ଇହାଦେ କୁଟିଲ ବନ୍ଧନୀ ଆମେ ଆରାମସେ ହଟେଇ ପାରମା। 6ରୁ 6 ଗଲେ 0, ଏଇଟା କୁଟିଲ ବନ୍ଧନୀ ହଟିଗଲା, ଇନେ କେତେ ରହେଲା? ମାଇନସ୍ 9। ତ ଇନେ କାଣା ଆମର ଆନ୍ସର ହେଇଯିବା? ବନ୍ଧନୀକେ ଯେତେବେଲେ ହଟେଇଦେମା, 0ରୁ ମାଇନସ୍ 9 କଟିଲେ ମାଇନସ୍ 9 ହେଇଯିବା ଆମର ଆନ୍ସର। ବୋଇଲେ ଏଡ଼େ ବଡ଼ କ୍ୱେଶ୍ଚିନ୍‌ର ସରଲ କଲା ବେଲେ ସେମ୍ ସିମ୍ପଲ୍ ଯେନ୍ତା ଆମେ କରୁଥିନା, ହେନ୍ତା ଏକା ଆମକେ କରବାର ପଡ଼ଲା, ଆର୍ ଆନ୍ସର ଆମେ ଆରାମସେ ବାହାର କରି ପାରନା। ଯଦି ଆପଣମାନକେ ଆମର ସଲ୍ୟୁସନ୍ କରବାର ତରିକା ଯଦି ବହୁତ ପସନ୍ଦ ଲାଗୁଛେ ବୋଇଲେ ଆପଣମାନେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରବାର ବିଲକୁଲ ନି ଭୁଲୁନ୍।